ହାଇ ଫ୍ରେଣ୍ଡ, ସବସେ ପହଲା ହାପି ରାଖୀ ବନ୍ଧନ। ତ ଆଜିକାର ଯେନ୍ଟା କି ଭାଇ ବହେନ ସମ୍ପର୍କରେ ଯେ ରାଖୀ ବନ୍ଧନଟେ ଅଛେ, ତ ଇତାର ଉପଲକ୍ଷେ ମୁଇଁ ଯେନ୍ଟା କି ଧମାକା ଲୁତ୍‌ଲୁତି ନେଇକରି ଆନିଛେଁ। ସେଟା ବହୁତ ଦିନ ପରେ ଜଗିଥିଲି ଯେ ଏବେ ରାଖୀ ବନ୍ଧନଟେ ଆସବା ଯେ ଧମାକା ଲୁତ୍‌ଲୁତି ଦେବି ବୋଲିକିନା। ତ ଆପଣଙ୍କର ଲାଗି ଆଜି ଯେନ୍ଟା କି ଆସିଛେଁ, ତ କ୍ରିପ୍ଟୋ କରେନ୍ସି ଯେନ୍ଟା କି ଆପଣମାନେ ଜାଣି ବି ଥିବେ, ଯଦି ନାଇଁ ଜାନଲା ବୋଲେ ଗୁଗଲରେ ସର୍ଚ୍ଚ କରିଦେବେ, ଯେନ୍ଟା କି beet coin, light coin, Doge coin ଏନ୍ତା। ତ ଇନ ଏୟାର ଡ୍ରପ୍ ଯେନ୍ଟା କି ମିଲୁଛେ ଆପଣକେ ଦିନକେ କିଛି ନାଇଁ 75 ଟଙ୍କା, ଯେନ୍ଟା କି ବାହାର ପଇସା ପାସେ ଦେଖମୁ ବୋଲେ $1, $1କେ ଯଦି ଆମର ଇଣ୍ଡିଆନ୍ ରୁପିରେ ଯଦି କନଭର୍ଟ କରବ ବୋଲେ ଆପଣକେ ଇନ 75 ଟଙ୍କା ଦିନକେ ମିଲବା। ଯଦି ଭାବି ନିଅନ୍, ଯଦି ଆପଣ ଇନ ଯଦି 10 ଦିନ କରୁଛନ୍ ବୋଲେ $10, $10କେ ଯଦି ପାଖାପାଖି କେତେ ହଉଛେ ତମେ କାଲକୁଲେଟ୍ କରିନେବେ। ଯଦି ଆପଣ ପାଖେ ଦେଖୁନ୍, ଗୋଟେ ମୋବାଇଲରେ ଯଦି ଆପଣକେ ଦିନକେ $1 ମିଲୁଛେ ବେଲେ ଆପଣ ପାଖେ ଯଦି 10ଟା ତମ ସାଙ୍ଗସାଥିକେ ବି କରିଥିବେ ବଲବ, ଯଦି ନିଜେ ବି କରିପାରୁଛନ୍, ଯଦି ଆଖର ପାଖର ଭାଇ ବହେନ ଦାଦା ଭାଇ ଯାହାର ବି ଯଦି ମୋବାଇଲ ଅଛେ ତାକର୍ ଥି ବି ଯେନ୍ଟା କି ଇ ଲିଙ୍କକେ ଦେଇକିନା ରେଜିଷ୍ଟର କରିଦେଇଥିବେ। ତ ଇ ଯେନ୍ଟା କି ଏୟାର ଡ୍ରପ୍ ଆସିଛେ, ନୂଆ କରି ଲଞ୍ଚ ହେଇକରି ଆସିଛେ, ତ ଇନ ଆପଣକେ $1 ଲେଖା ମିଲୁଛେ। ତ ଆପଣ କାଣା କରିବେ କି ଦେଖୁନ୍, ଗୋଟେ ମୋବାଇଲ ରେଜିଷ୍ଟର କରିଦେବେ, ଯଦି ପାଞ୍ଚଟା ଅଛେ ବୋଲେ $5 ଦିନକେ ଭାବି ନିଅନ୍। ଯଦି 10ଟା କରୁଛନ୍, 10ଟା ନମ୍ବର ହେଲା ବେଲେ 10ଟା ଦି ତକ 10 ଦିନ $10, ଯେନ୍ଟା କି $10 ଯଦି ଆସୁଛେ ବେଲେ ସେନକା ଏନ ୱିଡ୍ର କରିପାରବେ। ତ କେନ୍ତା କରି ୱିଡ୍ର କରବେ ସେଟା ବି ଫୁଲ୍ ଭିଡ଼ିଓରେ ଏକା ବତେଇଛେ, ପୁରା କାଟି କରି ନାଇଁ ଦେଖବେ, ବୁଝି ନାଇଁ ପାରନ୍, ଫୁଲ୍ ୱାଚ୍ କରବେ, ପୁରା ସେନ ଷ୍ଟେପ୍ ଷ୍ଟେପ୍ ସବେ ବତାଇଛେ। ତ ଆପଣ କାଣା କରବେ କି ଦେଖୁନ୍, 10ଟା ନମ୍ବର ଯଦି କରୁଛନ୍ ବେଲେ ବି ଆପଣ ବେଶୀ, 10ଟା କରୁଛନ୍ ବେଲେ $10, ଗୁଟେ ଥି $10, 10 10 100 ଯଦି ହେଇଯାଉଛେ ବେଲେ $100 ଯଦି ପାଖାପାଖି ହେଇଯାଉଛେ ବେଲେ ଆପଣ କେତେ 7500 ଲେଖା, ତ ବେଲେ କେତେ ହେଇଯିବା? ତ ଭାବନ୍ତୁ, ରେଫର କରି କରି ବି ଇନକମ୍ ଅଛେ। ଇନ ୱାନ୍ କ୍ଲିକ୍ କରବେ, କିଛି ନାଇଁ, ଯେନ୍ଟା କି କ୍ଲିକ୍ କରିକିନା ଇନ ଇନକମ୍ କରିପାରବେ। ଇନ ପୁରା ଧମାକା ଲୁଟି, ଇନ କି ଯେନ୍ଟା କି ଆପଣମାନକେ ଦେଖୁନ୍, ଦିନକୁ $1 ଦଉଛେ ବେଲେ ଭାବି ନିଅନ୍ କେତେ ହେଇଥିବା, 75 ଟଙ୍କା, କେନ୍ସି ଇନ ବି ନାଇଁ ଦିଆ। ଯଦି ଆପଣମାନଙ୍କର ଲାଗି ଯଦି ଏତେ ଭିଡ଼ିଓ ମୁଇଁ ଆନୁଛେଁ ତ ଜାନଲେ କିନି ତ ଠକବା କଥା ଲାଗି ଗୁଟେ ଇନକେ କିଛି ନାଇଁ ନା। ତ ଆଜିକା ଭିଡ଼ିଓ ଦେଖୁନ୍, ଯଦି ଆପଣମାନକେ ଯଦି ଇ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବେ, ସାଙ୍ଗସାଥିମାନକେ ସେୟାର କରବେ, ଆରୁ ଲାଇକ୍ ଆର୍ ଠକବେ ଯେ ପୁରା ମୋବାଇଲ ଫାଟିଗଲା ବାଗି। ତ ଏନ୍ତା ତୁମର ଲାଗି ଭିଡ଼ିଓ ଗୁଟେ ସବୁଦିନ ଲାଗି ଆନବି, ତୁମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବ। ଆର୍ ଡିସ୍କ୍ରିପ୍ସନ୍ରେ ବି ଲିଙ୍କ୍ ଦିଆ ଅଛି, ଯେନ୍ଟା ଟେଲିଗ୍ରାମ ଚ୍ୟାନେଲ୍କେ ଜଏନ୍ କରିଥିବେ ଯେ ସେନ ଆପଣମାନେ ଫ୍ରିରେ କିଛି କିଛି ଯେନ୍ଟା କି ଅଫର୍ ଫଫର୍ ଆସବା ସେନ ଲାଭ ଉଠେଇ ପାରବେ। ଚାଲ ଭିଡ଼ିଓ ଷ୍ଟାର୍ଟ କର୍ମା। ଦେଖୁନ୍ ଫ୍ରେଣ୍ଡ, ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦିଆ ଅଛି, ଲିଙ୍କ୍କେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଇ ପ୍ରକାର ଇଣ୍ଟରଫେସ୍ଟା ଆସବା, ଯେନ୍ଟା କି ଆପ୍ଲିକେସନ୍ର ନାଁ ହେଲା ବିଟ୍ ଟପ୍। ତ ଆପଣ କାଣା କରବେ କି, ତ ଆପଣ ଇନ ଦେଖୁନ୍, ଯେନ୍ଟା କି ଜଏନ୍ ନାଉ ଲେଖା ହେଇଛେ, ସେନ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ନେକ୍ସଟ ପେଜ୍କେ ଆସିଯିବେ। ତ ଆପଣ ଇନ ଏନ୍ତା କରି ଇଣ୍ଟରଫେସ୍ଟେ ଆସବା। ତ ତଲେ ଦେଖୁନ୍, ଆପଣକେ କାଣା କି ସାଇନ୍ ଅପ୍ରେ କ୍ଲିକ୍ କରିଦେବେ। ସାଇନ୍ ଅପ୍ରେ କ୍ଲିକ୍ କଲା ପରେ ଆପଣଙ୍କ ମୋବାଇଲ ନମ୍ବର ଦେବେ, ଯେନ୍ଟା କି ତାପରେ ଗେଟ୍ OTPରେ କ୍ଲିକ୍ କରିଦେବେ, ଯେନ୍ଟା ଗେଟ୍ କୋଡ଼୍ ଲିଖିଦେବେ, ସେନ କ୍ଲିକ୍ କଲା ପରେ OTPଟା ଆସବା, ଫିଲ୍ଅପ୍ କରିଦେବେ। ତାପରେ ଏଣ୍ଟର ପାସୱାର୍ଡ଼, ଯେନ୍ଟା କି ଏନ୍ତା ଯେନ୍ଟା କି ସ୍ପେଶାଲ୍ କ୍ୟାରେକ୍ଟରର ପାସୱାର୍ଡ଼ ଯେନ୍ଟା ମାଗସି, ଯେନ୍ଟା କି ତାପରେ କ୍ୟାପିଟାଲ୍ ଲେଟର୍ ଗୋଟେ ଦେଇଦେବେ, ନମ୍ବର ଦେଇଦେବେ, ତାପରେ ଆଟ୍ the rate ଦେଇଦେବେ, ଏନ୍ତା କିନା ମିଶା ଭିରା କିନା କରିଦେବେ। କ୍ଲିକ୍ କଲା ପରେ ସାଇନ୍ ଅପ୍ରେ ମାରିଦେବେ। ସାଇନ୍ ଅପ୍ରେ କ୍ଲିକ୍ କଲା ପରେ ନେକ୍ସଟ ପେଜ୍କେ ଆସିଯିବେ। ତ ଇନକେ ଆପଣ ଦେଖୁନ୍, ତଲେ ଲେଖା ଅଛି KYC, KYCରେ ଆପଣ କ୍ଲିକ୍ କରିଦେବେ। ତାପରେ କ୍ଲିକ୍ କଲା ପରେ ଦେଖୁନ୍, ଆପଣ କି ଇନକେ ଦେଖୁନ୍, KYC ନାଉ ମାରିଦେବେ। ତ ସେନକେ ଆପଣ ଉପରେ ଯେନ୍ଟା କି ଲେଖା ହେଇଛେ KYC, ସେନକେ କ୍ଲିକ୍ କରିଦେବେ। ତ ବେସିକ୍ ଯେନ୍ଟା କି KYC basic ଇନ ଲେଖା ହେଇଛେ, ସେନ କ୍ଲିକ୍ କଲା ପରେ ଆପଣକେ ନିଜର ରିଅଲ୍ ନାଁ ଦେଇଦେବେ, ଯେନ୍ଟା କି ରିଅଲ୍ ନାଁ ଦେଇକିନା ଆପଣକେ ଇନକେ ଆଧାର କାର୍ଡ଼ଟା ମାଗିଦେବା, ଆଧାର କାର୍ଡ଼ର ନମ୍ବର ଫେକ୍ଟା ଦେଇଦେବେ, ଯେନ୍ଟା କି 12ଟା ନମ୍ବର ହେବାର ଅଛେ, 12ଟା ଉଲ୍ଟା ପୁଲ୍ଟା ଯେନ୍ଟା ବି ନାଇଁ ଦେବେ, ରିଅଲ୍ଟା ନାଇଁ, ଫେକ୍ଟା ଦେଇଦେବେ ଆଧାର କାର୍ଡ଼। ତାପରେ ହେନ ଦେଇଦେଲା ପରେ KYC ନାଉ ଇନ ତ ମାରିଦେବେ। ତାପରେ ଗଲା ଦେଖ, ନେକ୍ସଟ ପେଜ୍କେ ଆସିଦେବେ। ତ ଆପଣ କାଣା କରବେ, ଇନକେ ଉପରେ ଦେଖା ଲେଖା ହେଇଛେ, ଦେଖ, ଡାଉନଲୋଡ୍ ଆଣ୍ଡ ୱିନ୍ ବୋନସ୍। ତ ଇନକେ ଯେନ୍ଟା କି ଦେଖୁନ୍, ରାଇଟ୍ ସାଇଡ଼୍ରେ ଡାଉନଲୋଡ୍ ଲେଖା ହେଇଛେ, ଡାଉନଲୋଡ୍ରେ କ୍ଲିକ୍ କରିଦେବେ, ଡାଉନଲୋଡ୍ କରିନେବେ ଆପ୍ଲିକେସନ୍କେ। ଆରୁ ଆପ୍ଲିକେସନ୍କେ ଡାଉନଲୋଡ୍ କଲା ପରେ ଇ ପ୍ରକାର ଇଣ୍ଟରଫେସ୍ଟା ଆସବା, ଯେନ୍ଟା କି ଡାଉନଲୋଡ୍ କଲା ପରେ ଓପନ୍ କରିଦେବେ। ଦେଖୁନ୍, ତ ଡାଉନଲୋଡ୍ କରି ସାରିଲା ପରେ ଇନକେ ଟିକ୍ ଚିହ୍ନ ମାରି କରି କ୍ୟାନସଲ୍ ମାରିଦେବେ। କ୍ୟାନସଲ୍ ମାରିଦେଲା ପରେ ଲେବୁଲ୍ 1 ଯେନ୍ଟା କି ଲେଖା ଅଛି, ସେନକେ ରାଇଟ୍ ଚିହ୍ନ ତ ଆସିଗଲା ନା, ସେଟା ହେଇଗଲା। ତ ତାପରେ ଇ ପ୍ରକାର ଇଣ୍ଟରଫେସ୍ଟା ଆସବା। ତ ଇନକେ ଆପଣ କାଣା କରବେ, ଇନ ସବୁ ବତାମି, ଯେନ୍ଟା କି ଦେଖୁନ୍, ମୋରଟା ଦେଖଲା, ଆପଣକେ ବି ଇନ ସାଇନ୍ ଅପ୍ରେ ଯେନ୍ଟା କି କ୍ରିପ୍ଟୋ ଫଣ୍ଡ ଲେଖା ଅଛି, ତ ଆପଣକେ ବି ଇନ କିଛି କିଛି ସାଇନ୍ ଅପ୍ରେ ମିଲବା, ଯେତେ ବି ଯେନ୍ଟା କି ମକେ ମିଲିଛେ, ତ ଆପଣକେ ବି ଇନ ମିଲବା। ତ ଚାଲ, ଯେନ୍ଟା କି ମୁଇଁ ଲାଇଭ୍ ଆପ୍ଲିକେସନ୍କେ ନେଇକରି ବତେଇ ଦଉଛେ, ତ ଆପଣମାନେ ଇ ଲଗେ କେନ୍ତା କିନା କାମ କରି କରି ଇନକମ୍ କରିପାରବେ, ଯେନ୍ଟା କି ଦିନକେ $1 ଲେଖା। ତ ଚାଲ ଯିମା। ଦେଖୁନ୍, ଆପ୍ଲିକେସନ୍ ଇ ପ୍ରକାର ଇଣ୍ଟରଫେସ୍ଟା ଆସବା ଆପଣକେ। ଦେଖୁନ୍, OTP ଆସବାରେ ବି ଟାଇମ୍ ଲାଗିପାରେ, ହରବର ନାଇଁ ହେବେ, ଟିକେ ୱେଟ୍ କରବେ। ଦେଖୁଛନ୍ ତ ଯେତେଟା ଚିନ୍ଦ୍ରୁଛେ ଯେ, କିନ୍ଦ୍ରୁଛେ ଯେ, ହେନ୍ତା ପୁରା ଉଲ୍ଟିଆ ପୁଲ୍ଟିଆ ହେଲା ପୁରା ହଉଛେ, ତ ଲେଟ୍ ଟିକେ ହଉଛେ। ତ ଆପଣ ଇନ କାଣା କରବେ, ତ ଆପଣ ଇନର କାମ୍ କେନ୍ତା କରବେ କି, ଦେଖନ୍। ତ ଇନ ଗଲା ପରେ ତଲେ ଲେଖା ଅଛେ, ତଲେ ତଲେ ଦେଖନ୍, ଯେନ୍ଟାକି ରାଇଟ୍ ସାଇଡ୍ ନେ ୟୁଜର୍ ଲେଖା ଅଛେ, ସେନକେ କ୍ଲିକ୍ କରିଦେବେ। ତ ଇନେ କ୍ଲିକ୍ କଲା ପରେ ଯେନ୍ଟାକି ମକେ $1 ଦେଖନ୍, ମୁଇଁ କରି ସାରଲି ନା। ତ ଦେଖନ୍, ଫେକ୍ ଦେଇକିନା ବି ମୋରଟା ଲେଭେଲ୍ 1ରେ ହେଇଗଲା ନା। ତ ଆପଣ $1 ମକେ ମିଲିଛେ। ତ ଆପଣ ଇନକେ କାମ୍ କେନ୍ତା କିନା କରବେ କି, ଦେଖୁନ୍, ତଲକେ ଟିକେ, ତଲକେ ଟିକେ ଯିବେ। ତ ଗଲା ପରେ ଆପଣ କାଣା କରବେ କି, ଦେଖ, ଡେଲି ମାଇନିଂ ଯେନ୍ଟା ଲେଖା ଅଛେ, ସେନ କ୍ଲିକ୍ କରିଦେବେ। ସେନ କ୍ଲିକ୍ କଲା ପରେ ଆପଣକେ ଇନକେ ଦେଖୁନ୍, କହିଥିଲି ନା କିନି, ମୋରଟା 00 ଅଛେ, ତ ଆପଣକେ ଇନକେ ସାଇନ୍ ଅପ୍ କିଛି ଗୁଟେ ମିଲବା। ତ ଆପଣ ଇନକେ କାମ୍ କେନ୍ତା କିନା କରବେ କି, ସେଟା ବତେଇ ଦଉଛେଁ। ତ ଦେଖୁନ୍, ୱାନ୍ କ୍ଲିକ୍ ମାଇନିଂ ଲେଖା ହେଇଛେ, ଯେନ୍ଟା କି ଡେଉରି ବାଟ। ତ ୱାନ୍ କ୍ଲିକ୍ ମାଇନିଂ ଲେଖା ହେଇଛେ, ସେନ ଗୁଟେ କ୍ଲିକ୍ କରିଦେବେ। ଇନ କ୍ଲିକ୍ କଲା ପରେ ଗଟ୍ ଇଟ୍‌ରେ କ୍ଲିକ୍ କରିଦେବେ। ମୋରଟା ଅଲରେଡ଼ି ତ ହେଇଛି ନା, ତ ଇନ ଗଟ୍ ଇଟ୍‌ରେ କ୍ଲିକ୍ କରିଦେବେ, ଆପଣଙ୍କର ଇନ ମାଇନିଂ ଷ୍ଟାର୍ଟ ହେଇଯିବା। ତ ଆପଣ କାଣା କରବେ କି 24 ଘଣ୍ଟା ପରେ ଆସିକିନା ଆର୍ ଥରେ ବି ଇନକେ କରବେ, ଏନ୍ତା କିନା କରିକିନା ଇନ କ୍ଲିକ୍ କ୍ଲିକ୍ କରିକିନା ଆପଣ ଇନ କାମ୍ କରବେ। 24 ଘଣ୍ଟା ଗୁଟେ ଥର ଆସବେ, 24 ଘଣ୍ଟା ଗୁଟେ ଥର ଆସବେ। ତ ଇନକେ ଦେଖୁନ୍, ଇ লগର ପଇସା ଆପଣକେ କ୍ରିପ୍ଟୋ ଫଣ୍ଡରେ ଯେତେ ଓରବା, ଯେନ୍ଟା କି ଦେଖୁନ୍ BTC, BCH, ETH, USDT, ଯାହା ବି ତମକେ ମାଇନିଂରେ ମିଲବା, ଦିନକୁ $1 ଲେଖା, ଯେନ୍ଟା କି ଆମର ଇଣ୍ଡିଆନ୍ ରୁପିସ୍ରେ ଯଦି କନଭର୍ଟ କରବା ହେଲେ 75 ଟଙ୍କା ଲେଖା ମିଲବା। ତ ଆପଣ ଇ লগର ପଇସା କେନ୍ତା କିନା ସେନକେ ନେବେ? ତ ଆପଣ କିନକେ ଦେଖୁନ୍, ମୋରଟା ଯେନ୍ଟା $1 ଲେଖା ଅଛେ, ତ ଆପଣ କିନକେ 00 ଗୋଲ ଗୋଲ ଏକା ଥିବା, କିଛି ନି ମିଲେ। ତ ଆପଣ ଇନକେ କେନ୍ତା କିନା କରବେ କି କହିଦେଲି, ସେନକେ ଯାଇକିନା ଆପଣ ଇନ କାଣା କରବେ, ରାଇଟ୍ ସାଇଡ୍ରେ ଟିକେ ଦେଖୁନ୍, ଏକ୍ସଚେଞ୍ଜ ଲେଖା ଅଛେ, ଯେନ୍ଟା କି ମାଇନିଂ, ଇନଭାଇଟ୍ ଫ୍ରେଣ୍ଡ, ତାପରେ ଲାଷ୍ଟ ଏକ୍ସଚେଞ୍ଜ ଲେଖା ଅଛେ, ତ ସେନ କ୍ଲିକ୍ କରବେ। ଇନ ଯଦି ଆପଣ କ୍ଲିକ୍ କଲା ପରେ ମୋରଟା କନଫର୍ମ ହେଲା, ତ ଆପଣକେ ଇନ କାଣା ଆସବା କି କହିଦେଉଛେଁ, କନଫର୍ମ କନଭର୍ଟ। ତ ମୋରଟା ଅଲରେଡ଼ି ଅଛେ ନା, ଯେ ମୋରଟା ବି ଏନ୍ତା ବତାବା କି ଏନ୍ତା ନି ବଲ, ଆପଣକେ ଇନକେ କନଫର୍ମ ଇନ୍ କନଭର୍ଟ ଲାଗବା, ଯେନ୍ଟା କି ଆପଣ କନଭର୍ଟ କରିନେବେ ଇନକେ। ତ ଇନକେ କ୍ଲିକ୍ କରିଦେଲା ପରେ ଆପଣକେ ଜିରୋ ହେଇକିନା ସେ ପଇସା ଆସିଯିବା ଇନକେ ଆପଣଙ୍କର ମେନ୍ ୱାଲେଟ୍ରେ, ଯେନ୍ଟା କି ଟୋଟାଲ୍ ଯେନ୍ ଲେଖା ହେଇଛେ, ଟୋଟାଲ୍ ଆସେଟ୍ସ ଇନକେ ଲେଖା ଅଛି USDT, ଆପଣକେ ଇନକେ ମିଲିଯିବା। ତ ଆପଣ 24 ଘଣ୍ଟାକେ ଆସବେ, ଇନ କାମ୍ କରବେ। ତ ଆପଣକେ ଦେଖୁନ୍, ଇନକେ ଆପଣ କାଣା ଇନଭାଇଟ୍ କରି କରି ବି ଇନକମ୍ କରିପାରବେ। ତ ଆପଣ ଦେଖୁନ୍, ତଲକେ ତଲକେ ଯିବେ, ଯେନ୍ଟା କି ରେଫରାଲ୍ ଲେଖା ଅଛି, ସେନ କ୍ଲିକ୍ କରବେ, ସେନ ଆପଣକେ କମିଶନ୍ ମିଲବା ଯେନ୍ଟା କି। ତ ଆପଣ ଇନକେ ଦେଖ, ଇନଭାଇଟ୍ ଲିଙ୍କ୍ କ୍ଲିକ୍ କରିଦେବେ। ତାପରେ ଇନ କ୍ଲିକ୍ କଲା ପରେ ଆପଣଙ୍କ କପି ଯିବା ଯେନ୍ଟା କି ଲିଙ୍କଟା, ତ ଆପଣ ସାଙ୍ଗସାଥି ମାନକେ ସେୟାର କରି କରି ସେନ ବି ଆପଣକେ କମିଶନ୍ ମିଲବା। ତ ଦେଖୁନ୍, ତ ଇନକେ ଆପଣ ୱିଡ୍ର କେନ୍ତା କିନା କରବେ, ସେ ପ୍ରୋସେସ୍ ବତେଇ ଦଉଛେ। ଭଲସେ ଟିକେ ବୁଝବେ, ନହେଲେ ଆପଣ ବୁଝି ନି ପାରନ୍। ତ ଆପଣ ଇନ କାଣା କରବେ ଦେଖୁନ୍, ତ ଆପଣଙ୍କର ଏବେ ତ ମୋରଟା $1 ହେଇଛେ, ମିନିମମ୍ ଇନ ୱିଡ୍ର ଅଛେ $10। ତ ଆପଣକେ ଇନକେ 10 ଦିନ ୱେଟ୍ କରବାକେ ପଡ଼ବା। କିଛି ନି, 24 ଘଣ୍ଟା ଦିନକେ ଥରକେ ଆସବ ଆରୁ ଇନ କ୍ଲିକ୍ କରିଦେବ $10। ତ ଆପଣ କାଣା ଯେନ୍ତା କି ସାଙ୍ଗସାଥି କରି ନିଜର ମା ବୁଆ, ଭାଇ ବହେନ ଯାହାର ବି ଅଛେ ବେଲେ ମୋବାଇଲରେ ସବୁଥି ଇନକେ ଇ ଲିଙ୍କରୁ, ଆପଣ ମେନ୍ ଲିଙ୍କରୁ କମିଶନ୍ ବି ପାଇବେ, ସବୁଥି ଡାଉନଲୋଡ୍ କରିଦେଇଥିବେ, ଲିଙ୍କ ରେଜିଷ୍ଟର ଫେଜିଷ୍ଟର କରିଦେଇଥିବେ। ଇନକେ ଆପଣଙ୍କ ସବୁଥି ଯେନ୍ତା କି 10ଟା ଯଦି କରିପାରୁଛନ୍, 10 ମୋବାଇଲ ଦେଖୁନ୍, 10 ଦିନ ଜଗେଇଦେଲ, ସବୁ $10-10 ବେଲେ $100 ହେଇଗଲା। ଯଦି $100 ନେବେ ବେଲେ କେତେ ହଉଛେ ଦେଖୁନ୍, $100କେ ଆମର ଇଣ୍ଡିଆନ୍ ରୁପିସ୍ରେ ଯଦି କରବେ ବେଲେ କନଭର୍ଟ ବେଲେ 7500 ପାଖାପାଖି ଆସିଯିବା। ତ ଆପଣ କାଣା କରବେ? ତ ଇନ କେନ୍ତା କିନି ୱିଡ୍ର କରବେ, ସେ ପ୍ରୋସେସ୍ ମୁଇଁ ବତଉଛେଁ। ତ ଆପଣ ଇନ କାଣା କରବେ ଦେଖୁନ୍, ଇନ ସ୍ପଟ ଲେଖା ହେଇଛେ, ସ୍ପଟକେ କ୍ଲିକ୍ କରିଦେବେ। ଇନ କ୍ଲିକ୍ କଲା ପରେ ଆପଣଙ୍କର କେନ୍ଟା ଯେନ୍ଟା କି ବାଇ କରିଦେବେ। ଆପଣ କେନ୍ଟା TRX ବାଇ କରନ୍ତୁ, BTC, USDT ବାଇ କରନ୍ତୁ, ଆପଣ ଯେନ୍ଟା କି ବିଟକଏନ୍ ଯେନ୍ଟା କି ଜାନିଛନ୍, ତ ସେନ ବି ଆପଣ କରିପାରନ୍ତୁ। ମୁଇଁ BTCରେ ସେଲ୍ କରିଦେବି। ତ ଆପଣକେ ଦେଖୁନ୍, ମାନେ $1 ଅଛେ, ଦେଖୁନ୍, ଆଭେଲେବୁଲ୍ ଯେନ୍ଟା ଲେଖା ଅଛି $1। ତ ଆପଣକେ ଇନ $10 ହେବା କଥା। $10 ହେଲା ପରେ ଆପଣ କାଣା କରବେ, ଯେନ୍ଟା କି 100% ଲେଖା ଅଛି, ତ ସେନକେ କ୍ଲିକ୍ କରିଦେବେ, ତାପରେ ବାଇ କରିଦେବେ। ତ ମୋରଟା ନାଇଁ ହୁଏ, ଦେଖୁନ୍, କରି ବି ଦେଖଉଛେ। ତ ମୋରଟା ତ $1 ଅଛେ, ତ ନାଇଁ ହୁଏ ଏକା ହୁଏ। ତ ଆପଣ $10 ହେଲା ଯେତେବେଲେ ହେଲା ବେଲେ ସେତେବେଲେ କରବେ। ତେନ BTCରେ ବାଇ କରିଦେବେ। ତ ଦେଖୁନ୍, ପୁରା ବ୍ୟାକ୍ ହେଇଗଲା। ବାଇ କଲା ପରେ ଇନର୍ କାମ୍ କାଣା କହି ଦଉଛେଁ। ତ ଆପଣଙ୍କର ପାଖେ WazirX, coin switch ଯେନ୍ଟା ଆପ୍ଲିକେସନ୍ ଅଛେ, ସେନ ଟିକେ ଦେଖିଦେବେ ଯେ ଏବେ ରେଟ୍ କେନ୍ଟା ଅଛେ, ଯେନ୍ଟା କି ଆମର ଆଡ଼ିଲେ ସୁନା ଦର କେନ୍ତା ବଢ଼ୁଛେ, କମୁଛେ, ହେନ୍ତା ପୁରା। ତ ଯେନ୍ କଏନ୍ ସୁଇଚ୍ ଆପ୍ଲିକେସନ୍କେ ଟିକେ ଯିବେ, ତ BTCରେ ଆପଣ ବାଇ କରିଛନ୍ ଯେନ୍କି $10, ତ ଏନକେ ଏବେ ଟ୍ରେଡ଼ିଂ କରବେ, ତ ଡାଇରେକ୍ଟ ୱିନିଂରେ ଆସଲେ ଏକା ତମେ ସେ ପଇସାକେ ଆପଣ ଉଠେଇ ପାରବେ। ତ କେନ୍ତା କିନା ଦେଖୁନ୍, ଯେତିକି ଆପଣଙ୍କ ପାଖେ ଏଇନା $10 ହେଇଗଲେ, $10 ଯଦି ଅଛେ, ତ ଆପଣ ତ ଡାଇରେକ୍ଟ ଯେନ୍ଟା କି ଆପଣ କଏନ୍ ସୁଇଚ୍ କି WazirXରେ ନେଇ ନି ପାରନ୍, ତ ଆପଣ ଇନ କାଣା କରବେ କି ଦେଖୁନ୍, ତ ଇନକେ ଆପଣ ଟ୍ରେଡ୍ କରବା ପଡ଼ବା, ଯେନ୍ତା କି ଟ୍ରେଡିଂ, ଯେନ୍ତା କି ଏଞ୍ଜେଲ୍ ବ୍ରୋକିଂ ହଉ, ଗ୍ରୋ ଆପ୍ସ, ଏନ୍ତାରେ ଟ୍ରେଡିଂ କେନ୍ତା ଉପରକେ ଯାଉଛେ କି ତଲକେ ଯାଉଛେ, ଏନ୍ତା କେନ୍ତା କରି ଖେଲସ, ହେନ୍ତା କିନା ଇନ ବି ଟ୍ରେଡ୍ କରବାର୍ ପଡ଼ବା। ତ ଆପଣକେ ଯେନ୍ତା $10 ମିଲିଛେ, ସେନ ଆପଣ ଟ୍ରେଡିଂ କରିକିନା ଏକା ୱିନିଂରେ କନଭର୍ଟ କରିକିନା ଇ ପଇସାକେ ଲାଇଭ୍ ୱିଡ୍ର କରିପାରବେ, ଯେନ୍ତା କି 5 ସେକେଣ୍ଡରେ ବି ମିଲିଯିବା। ତ ଆପଣ କାଣା କରବେ, ଇନ ଦେଖୁନ୍। ତ ଯେତେରେ ଆପଣ କନଭର୍ଟ କରିଦେଲେ, ସ୍ପଟ୍‌କେ ଯାଇକିନା BTCରେ କନଭର୍ଟ କରିଦେଲେ, ତ ଆପଣ ଇନକେ ଟ୍ରେଡିଂ କରବେ। ତ ଟ୍ରେଡିଂ କରବା ଲାଗି ଦେଖୁନ୍, ଯେନ୍ଟା କି ମଝିନେ ଲେଖା ଅଛି ଟ୍ରେଡ୍, ସେନ କ୍ଲିକ୍ କରିଦେବେ। ତ ଆପଣ କହିଦେଲି, ତ କଏନ୍ ସୁଇଚ୍‌ରେ ଯାଇକିନା ଆପଣ କାଣା କରବେ କି ଉପରକେ ଯାଉଛେ କି ତଲକେ ଯାଉଛେ, ରେଟ୍ କେନ୍ତା ଅଛେ ବଲବ। ତ ଯଦି ଉପରକେ ଯାଉଛେ ବାଇ କରବ, ତଲକେ ଯାଉଛେ ବେଲେ ସେଲ୍ କରବ। ତ ଏନ୍ତା ପରା। ତ ଆପଣଙ୍କର ଦେଖୁନ୍, କମୁଛେ ବେଲେ ଲାଲ ଲେଖା ଅଛି, ଉପରକେ ବଢୁଛେ ବେଲେ ଗ୍ରୀନ୍। ତ ଇନକେ ଉପରକେ ବଢୁଛେ ରେଟ୍ ଯଦି ବେଲେ ଗ୍ରୀନ୍‌ରେ କ୍ଲିକ୍ କରିଦେବେ ବେଲେ ସନେ 5 ସେକେଣ୍ଡରେ ଆପଣଙ୍କୁ ପଇସା, ଆପଣ $10 ଅଛେ ବେଲେ ସେନ $10ରୁ $12, $15, $20 ବି ହେଇଯିବା। ତ ଏନ୍ତା ଏକା ଇନ ନାଇଁ ନା ଯେ $10 କି $10 ପାଇବି ବୋଲିକି ନାଇଁ, ଆପଣ ଟ୍ରେଡିଂ କରବେ, $10ରୁ $20 କରବେ। ତ ହେଥିଲାଗି ଆପଣ ପାଖେ କାଣା କରବେ, ଏକା ସାଙ୍ଗେ ଦୁଇଟା ମୋବାଇଲ୍ ରଖିଦେବେ, ଗୁଟେରେ $10, ଦେଖୁନ୍, ଗୁଟେରେ $10କେ ଆପଣ ବାଇରେ କ୍ଲିକ୍ କରିଦେବେ, ଗୁଟେକେ ସେଲ୍‌ରେ କ୍ଲିକ୍ କରିଦେବେ। ତ ଆପଣ କାଣା କରବେ କି ଯେନ୍ଟା ବି ଉପରକେ ଯିବା, ଉପରକେ ଗଲେ ବି ଗୁଟେ ମୋବାଇଲରେ ଲାଭ ଅଛେ, ତଲକେ ଗଲେ ବି ଗୁଟେ ମୋବାଇଲରେ ଲାଭ ଏକା ହେବା। ତ ଇନ ହାରବାର ଏକା ନାଇଁ ନା, $10 ଗୁଟେ ଥି କନଭର୍ଟ ହେଇଯିବା, $20 ହେଇଯିବା। ତ ଏନ୍ତା କିନା କରି ବି ପାରନ୍। ଯଦି ଆପଣ ଗୁଟେ ମୋବାଇଲରେ ଯଦି କରୁଛନ୍ ନା, ଆପଣ ଦୁଇଟା ମୋବାଇଲ ଯଦି ନାଇଁ ନା ବେଲେ ଆପଣ କାଣା କରବେ କି ନେବେ, ଏନ୍ତା ଦେଖିକିନା ଉପରକେ ଯିବା କି ତଲକେ ଯିବା, ସେଟା କରିକିନା କରବେ। ତ ଇନକା ଆପଣ ତାକୁ ବାଇ ଯଦି କରୁଛନ୍ ବେଲେ ବାଇରେ ଯେତେ ୱିନିଂ ଆସବା, ଯେନ୍ତା କି ଆପଣ $10 କରୁଛନ୍ ଟ୍ରେଡିଂ, ହେ ଜାଗାନେ $12, $15, $20 ବି ହେଲା ବେଲେ ଆପଣକେ ସେନ ଡାଇରେକ୍ଟ ଯେନ୍ତା କି କଏନ୍ ସୁଇଚ୍‌ରେ କି WazirXରେ ଯେନ୍ ବି ୱାଲେଟ୍ ଯେନ୍ କି ନେଇ ପାରବେ। ତ ସେନକେ ଆପଣ କାଣା କରବେ, ଦେଖୁନ୍, କଏନ୍ ସୁଇଚ୍‌ର ଆଡ୍ରେସ୍‌କେ ଯିବେ, ସେନ ଆଡ୍ରେସ୍‌କେ ଯେନ୍ତା କି BTCରେ ଯଦି ଆପଣ କନଭର୍ଟ କରିକିନା କରୁଛନ୍ ବେଲେ BTC address ଆନବେ, ଇନକେ କ୍ଲିକ୍ କରିଦେବେ। ତ ସେନ କପି କରିକିନା ଆନବେ ଆରୁ ଇନକେ ଯେତେ ୱିନିଂ ଥିବେ ୱିଡ୍ରକେ ଯାଇକିନା ଆପଣ ଯେନ୍ଟା କି ୱିଡ୍ର ଲେଖା ହେଇଛେ ଇନକେ ଯିବେ। ୱିଡ୍ରକେ ଗଲା ପରେ ଦେଖୁନ୍, ଇନକେ ତ ଆପଣ ଆଡ୍ରେସ୍ ଦେଇଦେବେ, ଯେନ୍ଟା କି USDT withdraw address ଲେଖା ହେଇଛେ, ସେନକେ ଆଡ୍ରେସ୍ ମାରିଦେବେ। ତାପରେ ଇଲଗେ କାଣା ଦେଖୁନ୍, USDT ଯେନ୍ଟା କି ମିନିମମ୍ ଆପଣକେ ଇନକେ ୱିଡ୍ର ହେବା ସେଟା 20। ତ 20 USDT ବେଲେ ଆପଣ $20 ଯେନ୍ଟା କରବେ, ତ ଇନକେ ମାଇନିଂ ଟିକେ କରବେ, ତାପରେ ଅଲ୍‌ରେ କ୍ଲିକ୍ କରିଦେବେ। ଫଣ୍ଡ ପାସୱାର୍ଡ, ଯେନ୍ଟା କି ଫଣ୍ଡ ପାସୱାର୍ଡ ବି ଉପରେ ଯେନ୍ KYC ବେଲେ କରିଥିଲେ, ସେନେ ଫଣ୍ଡ ପାସୱାର୍ଡ କରିଦେବେ। ଲଗେ ମୋବାଇଲ ନମ୍ବର ଦେଇକିନା ଭେରିଫିକେସନ୍ କରିଦେଇକିନା କନଫର୍ମ କ୍ଲିକ୍ ଦେବେ। ଆପଣ 5 ସେକେଣ୍ଡରେ ଆପଣଙ୍କର ୱାଲେଟ୍‌ରେ ଯେନ୍ଟା କଏନ୍ ସୁଇଚ୍ କି WazirXରେ ଆପଣକେ ମିଲିଯିବା। ତ ଇନକେ ଏନ୍ତା କିନା ଯେନ୍ଟା କି ନି ଭାବନ୍ ଯେ ଆପଣ ଇନକେ $10 ହେଇଗଲା ଯେ ଡାଇରେକ୍ଟ ୱିଡ୍ର କରିଦେବେ ବୋଲିକିନି, ଇନକେ ଆପଣ ଟ୍ରେଡିଂ କରବାକେ ପଡ଼ବା, ଇ କଥା ଟିକେ ବୁଝିଥିବେ। ତ ଆପଣ ଦୁଇଟା ମୋବାଇଲ ହେଲେ ଆପଣଙ୍କ ପାଖେ ଭଲ୍ ହେବା, ଗୁଟେ ଥି ବାଇରେ ଗୁଟେ ଥି ସେଲ୍ କରିଦେବେ ବେଲେ ଆପଣକେ ଭଲ୍ ହେବା। ଯଦି ଗୁଟେ ଥି କରୁଛନ୍ ବେଲେ ତ ଦେଖିକିନା ଖେଲବାକେ ପଡ଼ବା। ତ ଇନକେ ଏନ୍ତା କିନା ଏକା ଇନକମ୍ କରିପାରବେ, ଯେନ୍ଟା କି ପାଞ୍ଚ ଛଅଟା ମୋବାଇଲ କରୁଛନ୍ ବେଲେ ଆପଣଙ୍କର ଲାଗି ଭଲ୍। ତ ଆଜି ଲାଗି ଏତ୍କି ଭିଡ଼ିଓ ଏକା। ଇନ ଫ୍ରିରେ ଯେନ୍ଟା କି $1 ଲେଖା ମିଲୁଛେ, ଆପଣ ସବୁ ଲୋକ୍ ନିଜର ସାଙ୍ଗସାଥିକେ ବି ସେୟାର କରିଦେନ୍, ଇନକେ ସବୁ ଲୋକ୍ କରନ୍, ଇନ ପୁରା ଫ୍ରିରେ ମିଲୁଛେ $1 ବେଲେ ଭାବି ନିଅନ୍। ତେଲେ ଆଜି ମୁଇଁ ଜଗିଥିଲି ଏତେ ଦିନ ରାକ୍ଷୀ ବନ୍ଧନ ଯେନ୍ଟା କି ଭିଡ଼ିଓକେ ଅପଲୋଡ଼ କରିକିନା ଆପଣ ଲାଗି ଛାଡ଼ବି ବୋଲିକିନା କହିଥିଲି। ତ ଆଜି ଲାଗି ଛୋଟିଆ ଯେନ୍ଟା କି ଦମଦାର ଭିଡ଼ିଓ ଗୋଟେ ଥିଲା, ତ ଇନକେ ଦମଦାର କିନା ଆପଣ ବି ଲୁଟ। ତ ଆଜି ଲାଗି ଭିଡ଼ିଓ ଏତ୍କି, ଧନ୍ୟବାଦ।